ବୋ ଲୁଭି ମୁନୁଷ୍, ତୁଇ ତ ମୋର୍ ଫାସେ ପଡ଼ିଗଲୁ। ଇହାଦେ ତ ମୋର୍ ପୁଷ୍ପୁନି ଏ ବଲ୍। ଦିନେ ଗୁଟେ ବାଘ୍ ଝାର୍ଥି ଯାଉନ୍ ଯାଉନ୍ ଗୁଟେ ବନ୍ଧ ପାସେ ସୁନା ବଲାଟେ ପଡ଼ିଥିବାର୍ ଦେଖଲା। ସେଟାକେ ଉଡ଼େଇ କରି କହେଲା, ଆଏଁ? ସୁନାର୍ ବଲା? ଇଟା କିଛି କାମ୍ ଥି ତ ଆସିପାରବା। ମୁନୁଷ୍ ତ ଲୁଭି ଥିସି, ଆଉ ସ୍ୱାଦିଷ୍ଟ ଭି। ମୁଇଁ ଇଟାକେ ଦେଖେଇକରି ଇ ବାଟୁ ଯାଉଥିବାର୍ କେନ୍ସି ମୁନୁଷ୍‌କେ ଯଦି ଫସେଇ ପାରଲେ, ମଜା ଆସିଯିବା। ଟାକ୍ସି, କେହି ନା କେହି ତ ଜରୁର୍ ମୋର୍ ଭାଗେ ପଡ଼ବା ଆଉ। ମୁଇଁ ଝଟ୍ ଝଟ୍ ଚାଲସି ରେ ବୁଆ, ନାହେଲେ ବେଲବୁଡ଼ା ତକ୍ ଇ ଝାର୍‌କେ ପାର୍ ନାଇଁ କରିପାରେ। ଆରେ, ବହୁତ ଡେରି ହେଲାନ। କେହି ଗୁଟେ ଭି ଆଏବାର୍ ବାଗିର୍ ନାଇଁ ଦିଶବାର୍। ଇଆଡ଼େ ଯେ ଭୁଖେ ଛଟପଟେଇ ଗଲିନ। କିଏ ଜାନି, ମୋର୍ ମୁନୁଷ୍ ଶିକାର ଖାଏବାର୍ ସପନ ଆଏଜ୍ ପୂରା ହେବା କି ନାଇଁ ଯେ। ହଏ ବୋ, ଏ ଦଦା, ଇଆଡ଼େ, ଇଆଡ଼େ। କେନ୍ଦି ଯାଉଛୁ? ଇଆଡ଼େ। ଇଦି ଦେଖ ବୋ ବେଡ଼ା, ପାନିର୍ ଇ ଫାଲେ। ଦେଖ ତ ଦେଖ, ମୋର୍ ହାତେ କାଣା ଅଛେ ଯେ? ଏ ବୁଆ, ଇଟା ତ ଗୁଟେ ବାଘ ଆଏ ରେ। ମଲି ଇଟା। ଆରେ, ଡର ନାଇଁ ହୋ ଦଦା, ମୁଇଁ କିଛି ନାଇଁ କରେ। ଇଟା ଦେଖ, ମୋର୍ ହାତେ କାଣା ଅଛେ ଯେ? ଇଟା ଗୁଟେ ସୁନାର୍ ବଲା ଏ, ଯେନ୍ଟା ମୋର୍ କିଛି କାମର ନୁହେ। ତମକେ ଯଦି ଦରକାର ବେଲେ ନେଇଯ। ହେଁ? ସୁନାର୍ ବଲା? ହେଲେ ମୁଇଁ ଯଦି ତୋର୍ ପାସ୍କେ ଗଲି, ତୁଇ ତ ମତେ ଖାଇଦେବୁ। ଆରେ ନାଇଁ ହୋ ଭାଇ, ମୁଇଁ କହୁଛେଁ ନା, ମୁଇଁ କିଛି ନାଇଁ କରେ। ଗଡ୍ ପ୍ରମିସ୍। ମା, ମୁଇଁ ତ ହେନ୍ତା ଭି ଆଏଜ୍ ବହୁତ ଖାଇଲିନ, ଆର୍ ଖାଇବାର୍ ନାଇଁ ନ ଆଜି। ଆରେ ଦଦା, ହେତେ ଭାବବାର୍ ନାଇଁ ନ, ବୁଝଲ? ତମକେ ଦରକାର ନାଇଁ ନ ବେଲେ ଠିକ୍ ଅଛେ, କିଛି ଜବରଦସ୍ତି ନାଇଁ ନ। ମୁଇଁ ଆର୍ କାହାକେ ଦେଇଦେମି। ବଦଲା ଥି ସେ ମତେ ମୁଡ଼ିଆଟେ ଭି ମାରବା। ମତେ ଦରକାର ତ ଅଛେ, ହେଲେ ଆରେ ଭାୟା, ହେତେ ଘବର ନାଇଁ ହୋ। ନିଅ, ନିଅ। ନାଇଁ ନେବ ବେଲେ ଦେଖ, ଆର୍ କାହାର ପାଖକେ ପଲାବା। ଏଛିନି ଆଏବା ମଜା। ଆରେ, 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 ମୋର୍ ଗୋଡ଼ ତ କାଦୋ ଭିତରକେ ଢୁକି ଯାଉଛେ। ବାହାର୍ ନାଇଁ କରି ପାରବାର୍। ସେ ବାଘକେ ହେତକି ପାସୁ ଦେଖିକରି ଡରେ ଥରଥରେଇ ଗଲା। ସେ ଜାନି ପାଏଲା କି ବାଘର୍ ଚାଲେ ସେ ଫସି ଯାଇଛେ। ସୁନାର୍ ବଲା ପାଏବାର୍ ଚକ୍କର୍ ଥି ଟିକେ ବେଲ୍ ଲାଗି ମୁଇଁ ପାସରି ଦେଇଥିଲି ଯେ ବାଘ ମତେ ଖାଇଦେବା ବୋଲି। ମୋର୍ ଲୋଭ୍ ଲାଗି ଆଏଜ୍ ମୋର୍ ମରନ୍ ହେବା। ହଏ ବୋ ଲୁଭି ମୁନୁଷ୍, ତୁଇ ତ ମୋର୍ ଫାସେ ପଡ଼ିଗଲୁ। ଇହାଦେ ତ ମୋର୍ ପୁଷ୍ପୁନି ଆଏ ବଲ୍। ଇନୁ କାଣା ଶିଖବାକେ ମିଲଲା? ଲୋଭ୍ ଜିନିଷଟା ଠିକ୍ ନୁହେ। ତାକେ ଆୟତ୍ତେ ରଖବାର୍ ଶିଖ, ନାଇଁ ହେଲେ ଦିନେ ଏନ୍ତା ବିପଦ୍ ଥି ପଡ଼ବ।